ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସବୁ ଠିକ୍ ଅଛୁ। ଆଉ ଇହାଦେ ବାଜିଲାନ ଦେଖୁନ୍ 9:30, 9:30 ନି ହେବା 9:10 ଆଡ଼େ ହେଇଛେ। ଆଉ କାଲି ଯେନ୍ ବର୍ଷା ହେଇଥିଲା ନିକେ, ଆଜି ବହୁତ ବଢ଼ିଆ ବାଦଲ ପାଗ କରିଛେ ପୁରାପୁରି। ଆଉ ଭଲ୍ ଲାଗୁଛେ ବି ବେଶୀ। ରାତିରେ ବି ଶୀତ୍ କଲା ପୁରା ଏସିରେ। ଆଉ ବର୍ଷା ହେଲା କିନି, ପ୍ରବଳ ବର୍ଷା କାଲି ରାତି ପୁରା ହେଇଛେ, ପୁରା ମସ୍ତ ଲାଗିଗଲା। ଆଉ ଇହାଦେ କପଡ଼ା କୁପଡ଼ି ଆଜି, କାଲିକେ ତ କାଚିଥିଲି ବହୁତଟେ, ତ ଆଜି ହେଟା କିଛି କଚାକଚି କିଛି ନିନ। ଆଉ ମୁଇଁ ଇଟା ମାର୍କେଟ ଟିକେ ଯାଉଛେଁ, ଆଉ ସେ ଚୁଡ଼ି ସିନ୍ଦୁର ଯେନ୍ଟା ଆନବାର୍ ଥିଲା, ସାବିତ୍ରୀ ବ୍ରତ ଲାଗି, ତ ସେଥିର୍ ଲାଗି ଆଉ ଜଲ୍ଦି ଜଲ୍ଦି ଯାଇକରି ପଲେଇ ଆସ୍ମି ବୋଲିକିରି। ଆଉ ହେଟା ତାଙ୍କର୍ ଲାଗି ଚୁଡ଼ା ଆଉ କଦଲୀ ହେଟା ସବୁ ଚିଟକି କରି ରଖିଦେଇଛେଁ। ଦୁଇ ଛୁଆ ଶୁଇଛନ୍ ତାଲି, ଏମେ ତ 12 ବଜେ ଶୁଇକରି ଉଠ୍ସନ୍ ବୋଇଲେ ମୁଇଁ ତାକର୍ ଉଠବାର୍ ଆଗରୁ ପଲେଇ ଆସିଥିମିନ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଜଲ୍ଦି ଜଲ୍ଦି ଘିନି ଘୁନା କରି ଆସି, ଆଉ କାଣା କାଣା ଘିନଲି ଯେ ନିକେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଶାଢ଼ୀ ଆପଣମାନେ ଯେନ୍ ପଚରିଛନ୍ କେତେ ଟଙ୍କା କାଲି ଇଏ ସାବିତ୍ରୀର ଶାଢ଼ୀ, ହେଟା ନିକେ 6500 ପଡ଼ଲା। ଆଉ ନିକେ ହେଟା ଶାନ୍ତିପଡ଼ା ଗୁଟେ ଦୁକାନରୁ ମୁଇଁ କେବେ ଫାର୍ଷ୍ଟ ଟାଇମ୍ ମୁଇଁ ଏଇଟା ଘିନିଛେଁ, ଆଉ ହେନୁ କେବେ ବି ମୁଇଁ ନି ଆନିଥାଇ। ବୋଇଲେ ଦେଖୁଁ କେନ୍ତା ପଡୁଛେ ଯେ। ଆଉ ଜଣେ କମେଣ୍ଟ କରିଥିଲେ ଗୋଟେ ଭଉଣୀ ଗୁଟେ କି, ଆଉ ତା ଶାନ୍ତିପଡ଼ାର ଯେନ୍ ଶାଢ଼ୀ ଯେନ୍ ଦୁକାନ ଅଛେ, ହେନୁ ଶାଢ଼ୀ ଆନଲେ ସବୁ କଲର୍ ଛାଡ଼ି ଯାଏସି ଦିଦି ବୋଲିକିରି। ବାକି ମୁଇଁ ତ ଏଇଟା ଫାର୍ଷ୍ଟ ଟାଇମ୍ ଆନିଛେଁ, ମୁଇଁ ତ ନି ଜାନି ଏତେ କଥା। ବାକି ଦେଖୁଁ ଯଦି ଛାଡୁଛେ କି ନି ଛାଡ଼ବାର୍ ଯେ। ମୁଇଁ ଏଇଟା ଗୁଟେ ଫାର୍ଷ୍ଟ ଆସିଲି ଘିନଲି, ଆଉ ଭଲ୍ ଲାଗଲା ଶାଢ଼ୀ ସେଥିର୍ ଲାଗି ବୋଲିକିରି। ଆଉ ଏନ୍ତା ଶାଢ଼ୀ ମୋର୍ ପାଖେ ନାଇଁ ଥାଇ। ତ ଚାଲୁନ୍, ମୁଇଁ ଯାଏସି ଜଲ୍ଦି ଜଲ୍ଦି, କେନ୍ତା ଗରମ ଦେଖ, ବାଦଲ କରୁଛେ, ତଥାପି ବି ଗରମ ଲାଗୁଛେ। ଏଇଟା ଦେଖୁନ୍, ପୂଜା ପୂଜି କରି ସାରିଲିନ, ଆଉ ତାଙ୍କର୍ ଲାଗି ଏଇଟା କଦଲୀ ଚୁଡ଼ା ଏଇଟା ଖାଉଛନ୍ ଏବେ। ବେଲେ ଏଇଟା କରିଦେଇଛେଁ, ଆଉ ଟିକେ ଏଇଟା ଶୁଖି ଯାଏସି କିନି, ହେଥିର୍ ଲାଗି ଟିକେ ଅମୁଲ, କଦଲୀ, ଚିନି ସବୁ ଦେଇ ଦେଇଛେଁ। ତ ରଖିଦେମି, ତାପରେ ଫେର୍ ଯିମି ଖୁରିଗିନା, ତଲର୍ ଖୁରିଗିନା ବି ଏତ୍କି ଦିଟା ଅଛେ ତାଲି। ରନ୍ଧା ବଢ଼ା ବି ଆମେ ଏଇଟା କରିଦେଲୁ, ଆଉ ଏଇଟା ଯିମୁ ମାର୍କେଟକେ। ମାର୍କେଟ ବେଲେ ଦୁକାନ, ଫେନ୍ସି ଷ୍ଟୋର୍। ଦେଖୁନ୍, ଏଇଟା ନିକେ ରାଜଖଡ଼ା ଶାଗ୍ ଆଉ ପାତଲଘଣ୍ଟା ଗୁର୍ତୁଟେ ଥିଲା, ତ ଖଟା କରିଦେଇଛୁଁ ହେଟା। ଆଉ ଏଇଟା ବିନା ଚିନି ବାଲା, ହେଟା ଗିନାରେ ଉଲଚା ହେଇଛେ। ଆଉ ଇଆଡ଼େ ଏଇଟା ଦେଖୁନ୍ ଭାଜି ଶାଗ୍। ଆମର୍ ଘରେ ଯେନ୍ତା ହେଲେ ବି ଶାଗ୍ ତ ଦୁଇଟା ଯେନ୍ତା ହେଲେ ବି ହେଇଯାଏସି। ଆଉ ନିକେ ଏଇଟା ଆଲୁ ଆର୍ ପୁଟଲ୍ ତରକାରୀ ହେଟା କରମୁ। ଆଉ ଉଲି ଉଲା ସବୁବେଳେ କଟାକୁଟି ହେଇଛେ। ଆଉ ଏଇଟା ନିକେ ଦୁକାନକେ ପଲେଇ ଆସ୍ଲୁନ। ଆଉ ଏଇଟା ନିକେ କ୍ଲିପ୍ ମାନେ ଦେଖୁଥିଲି, ଆଉ ନିକେ ଏନ୍ତା କରି ଗୋଟେ ଭିଡ଼ିଓ ବନାଲେ କେନ୍ତା ଗୋଟେ ଗାର୍ ଗାର୍ ପଡୁଥିଲା ଏଇଟା। ତ ଇଆଡ଼େ ଏଇଟା ନାନୀ ମାନେ ହେଟା ଚୁଡ଼ି ବାଛୁଛନ୍ ଦେଖୁନ୍ ଦୁଇଟା। ତାପରେ ମୁଇଁ ଇଆଡ଼େ ଏଇଟା କ୍ଲିପ୍ ମାନେ ଦେଖୁଥିଲି। ଆଉ କାଣା କାଣା ନେବି ବୋଇଲେ ଦୁକାନକେ ଆସ୍ଲେ ନିକେ ସୁର୍ ନି ପଡ଼େ, କାଣା କାଣା ସୁର୍ ପଡ଼୍ସି, ଘରକେ ଗଲେ ଫେର୍ ସୁର୍ ପଡ଼୍ସି। ତ ସେଥିର୍ ଲାଗି ଇସାର ତାର୍ କେତେଟା ଜିନିଷ୍ ନେବାର୍ ଥିଲା, ମତେ ହେଟା ଫଟୋ ପଠେଇ ଦେଇଛି ହ୍ୱାଟ୍ସଆପ୍ରେ। ଆଉ ନିକେ ଏଇଟା ବର୍ତ ଚୁଡ଼ି ଚୁଡ଼ା ଲାଖ ଯେନ୍ଟା ମେନ୍ ଜିନିଷ୍ ହେଟା ମାନେ ନେଇକରି ଯିମୁ। ତାପରେ ଏଇଟା ଚୁଡ଼ି ଚୁଡ଼ା ସବୁ ଦେଖୁଛୁ, ଏଇଟା ଡେଲି ୟୁଜ୍ର ଚୁଡ଼ି ମାନେ ଏଇଟା। ଆଉ ମୁଇଁ ନିକେ ଯେନ୍ତା ଶାଢ଼ୀ ଘିନିଛେଁ, ତାର୍ ମ୍ୟାଚିଂର ଇନେ ଚୁଡ଼ି ନି ମିଲଲା। ଚୁଡ଼ି ବେଲେ ହେଦିନ ମୁଇଁ ଲାଲ୍ ଚୁଡ଼ି ଏକା ପିନ୍ଧିମିନ। ଆଉ ହେଦିନ ନିକେ ଲାଲ୍ ଚୁଡ଼ି ଶୁଭ ବୋଲସନ୍, ଆଉ ଲାଲ୍ ଚୁଡ଼ି ହିଁ ପିନ୍ଧବାର୍ କଥା। ବେଲେ ନିକେ ସେ ମ୍ୟାଚିଂ ହଉ ନି ହଉ, ଆଉ ବେଶୀ ବେଶୀ ପିନ୍ଧିଲେ ଫେର୍ ଖୁଲି ବି ନି ହୁଏ ହେଦିନେ। ତ ଏଇଟା ଦେଖୁନ୍, ଏଇଟା ଖାନା ପିନା ସବୁ ଆନଲିନ। ଆଉ ଆଜି ଯାହା ବି ରନ୍ଧା ହେଇଥିଲା ସବୁ ଏଇଟା, ଆଉ ଭାତ ଆଉ ସକାଲର ଇଟଲି ବି ଥିଲା। ତ ଏମାନଙ୍କୁ ଇଟଲି ଦେଇଦେମି, ଖାଇଦେବେ। ଆଉ ମାମୁନ୍ ଇସା ଗୋଟେ ଭାତ ଖାଇବେ। ଆଉ ଇଟଲି ବି ଆଜି ମସ୍ତ ହେଇଥିଲା। ଇହାଦେ ଦେଖୁନ୍ 6:30 ପାଖାପାଖି ହେଇଗଲାନ। ଆଉ ବାହାରେ ପୁରା ପ୍ରବଳ ବର୍ଷା ହଉଛେ, ହଉଛେ, ହଉଛେ। ବେଲେ ନିକେ ମୁଇଁ ବସଲି, ବୋର୍ ଲାଗଲା, କପଡ଼ା ଅଛେ ଚୁଆଁଥିବା ନି ତାଲି। ବାକି ନିକେ ହଲ୍ଦି ଆଉ ବେସନ୍ ଟିକେ ଏଇଟା ଲଗେଇଛେଁ ଦେଖୁନ୍। ହଲ୍ଦି ବେସନ୍ ମୁଇଁ ସବୁଥିରୁ ଫେସିଆଲ୍ ଏଟା ମାନେ କରବାର୍ ଲାଗି ଭଲ୍ ନି ଲାଗେ ମତେ, ହଲ୍ଦି ବେସନ୍ ହିଁ ଭଲ୍ ଲାଗ୍ସି। ହଲ୍ଦି ବେସନ୍ ଲଗେଇଦେଲେ ସରଲା, 2 ଦିନେ 3 ଦିନେ ଘାଏ। ଆଉ ଏଟା ହଲ୍ଦି ବେସନ୍ ଲଗେଇଛେଁ। ଆର୍ ହେଟା ଫେନ୍ସି ଷ୍ଟୋର୍ରୁ ସାମାନ୍ ପତର୍ କାଣା କାଣା ଆନିଛେ, ଚାଲୁନ୍ ଦେଖାମି ଚାଲୁନ୍। ଆଉ ହେଟା ମାନେ ଆନଲୁ ସବୁ ରବର୍ ଫବର୍, କ୍ଲଚର୍ ମାନେ ଆନଲି, ଆଉ ଚାରିଟା ରବର୍ ପାସରି ଆଇଲି। ପୁରା ମୋର୍ ଫେଭରେଟ୍ ରବର୍, କେତେ ମସ୍ତ, ପୁରା ବ୍ଲାକ୍ କଲର୍ରେ ବଢ଼ିଆ ଦିଶୁଥିଲା। ତ ସେଟା ପାସରି ଆଇଲି ସେ ଚାରିଟା। ପାସରି ବେଲେ ମୁଇଁ ତାହାକୁ ଦେଇଛେଁ ସେଟା ରଖବାର୍ ଲାଗି, ହିସାବ୍ କରବାର୍ ଲାଗି ଯେନ୍ ଡାଲାରେ, ସେ ଡାଲାରେ ନାଇଁ ରଖି ଅଲଗା କେନେ ରଖିଦେଇଛନ୍ କାଁ ହେଲା, ସେଥିର୍ ଲାଗି ସେଟା ହିସାବରେ ମୁଇଁ ଆଉ ନି ଦେଖିନ, ଯେତେବେଳେ ହିସାବ୍ କିତାବ୍ କଲା ବେଲକେ। ବେଲେ କପଡ଼ା ଲତା ବି ଟିକେ ଚୁଆଁଥିସି, କାଁ କରି ବର୍ଷା, ବାହାରେ ପ୍ରବଳ ବର୍ଷା, ନି କହୁନ ଯେନ୍ ବର୍ଷା ହଉଛେ ଯେ ପୁରା ମସ୍ତ ଲାଗୁଛେ, ଆଉ ଥଣ୍ଡା ବି ଲାଗୁଛେ। ଏସି ନି ହେଲେ କାମ୍ ବି ନି କରୁଥାଇ ଯେନ୍ ଗରମର ଲାଗି, ଆଉ ଏଟା ନିକେ ଭଲ୍ ବି ଲାଗୁଛେ। ଆଉ ଇଟା ମାନେ ଦେଖୁନ୍, କାଣା କାଣା ସାମାନ ଆନିଛେଁ, ଚାଲୁନ୍ ଦେଖାମି କେନ୍ତା କେନ୍ତା ଚୁଡ଼ି ଆନଲି ଯେ। ଆଉ ବାହାରେ ପ୍ରବଳ ବର୍ଷା ହଉଛେ, ଆଉ ସନ୍ଧ୍ୟା 6 ବଜେନୁ ବର୍ଷା ଷ୍ଟାର୍ଟ ହେଲାନ। ଆଉ ଇଟା ମୋର୍ ଫେସ୍ ପାଉଡର କେନେ ହଜିଗଲା ଯେ ନିକେ ନି ପାଏବାର୍, ତ ଇଟା ଗୁଟେ ଫେରକେ ଆନଲି ନା ସୁଇସ୍ ବିୟୁଟିର। ଆଉ ଲେକ୍ମିର ସେ ଥିଲା ସେ ଯେନ୍ ସନ୍ ପ୍ରୋଟେକ୍ସନ୍ ଖରା ଦିନ ଲାଗି। ଆଉ ଇଟା ଗୁଟେ ଇ କଲର୍ ନେଲ୍ ପଲିସ୍ ଗୁଟେ ଆନଲି, ରେଡ୍ ତାର ତ ଅଛି, ତ ସେଥିର୍ ଲାଗି ଇ କଲର୍ ମତେ ବେଶୀ ଭଲ୍ ଲାଗ୍ସି। ଆଉ ଇଶାର ଲାଗି ଇଟା ସବୁ କ୍ଲିପ୍ ମାନେ, ରବର୍ ମାନେ, ଆଉ ଇ ଛୋଟ୍ ଛୋଟ୍ କ୍ଲିପ୍ ମାନେ। ମୋର୍ ତ ବାଲ୍ ପୁରା ଷ୍ଟ୍ରେଟନିଂ କରିକରି କେତେ ପତଲା ହେଇଗଲାନ। ଆଉ ବଡ଼୍ ନି ହେଲେ ନିକେ ପୁରା ବଡ଼୍ ବଡ଼୍ କ୍ଲିପ୍ ମାନେ ଲାଗୁଥିଲା, କେତେ ବାଲ୍ ଥିଲା ମୋର୍। ଆଉ ତ ମୁଇଁ ମରିଗଲେ ବି ଆଉ ଷ୍ଟ୍ରେଟନିଂ ନି କରେନ ବାବୁ, ଯେନ୍ତା ସେ ଭଲ୍ ଦିଶ କି ନି ଦିଶ, ଏନ୍ତା ବାଲ୍ ଝଡ଼ା ପୁରାପୁରି ଚାର୍ ଭାଗର୍ ଭାଗେ ଅଛେ ଇହାଦେ, ବିଶ୍ୱାସ କରୁନ୍। ତାପରେ ଇଟା ବାନାନା କ୍ଲିପ୍ ଆଉ ରବର୍ ମାନେ ଇଶାର ଲାଗି, ଇ ଯେନ୍ କାଣା କ୍ରଞ୍ଚି କି କାଣା ଯେନ୍ ବୋଲସନ୍ ସେଟା, ଆଉ ହେ ବଡ଼୍ ବଡ଼୍ କ୍ଲିପ୍ ମାନେ ଇଶାର ଲାଗି ସବୁ ହେଟା। ଆଉ ନିକେ ଚାରିଟା ରବର୍ ବାଛିଥିଲି, ଦେଖୁନ୍ କେତେ ରବର୍ ଆନିଛେଁ, ରବର୍ କେନ୍ତା ସରୁଥିବା ଆମର୍ ଘରେ ଭାବୁନ୍ ଟିକେ। ଆଉ ଚାରିଟା ଷ୍ଟୋନ୍ ବାଲା ରବର୍ ବାଛିଥିଲି ଯେ ନିକେ ସେଟା ଆଉ ଇଥିରେ ନି ହିସାବ୍ କରିନ କାଁ ହେଲେ, ବେଲେ ସେଟା ଭୁଲି ଗଲି ବେଲକେ ନିକେ, ହେଲେ ବଢ଼ିଆ ରବର୍ ସେଟା ମୁଇଁ ତଥାପି ମେସେଜ୍ କରିଦେଇଛେଁ ଆଉ ରଖିଦେଇଥିବ ବୋଲିକରି। ଆଉ ଏଇଟା ଗୁଟେ ଦେଖୁନ୍ ଷ୍ଟୋନ୍ର ଚୁଡ଼ି, ଆଉ ଏଇଟାରେ ମିକ୍ସ କରିକରି ପିନ୍ଧବାର୍ ଲାଗି। ଆଉ ଷ୍ଟୋନ୍ର ହିଁ ଚୁଡ଼ି ମାନେ ଆନିଛେଁ। ଆଉ ଏଇଟା ଲାଲଟା, ଏଇଟା ଲାଲ୍ ଚୁଡ଼ି ଏଇଟା ପିନ୍ଧମି ହେଦିନେ। ଆଉ ମ୍ୟାଚିଂର ଚୁଡ଼ି ନି ଆନି ମୋର୍ ଶାଢ଼ୀର। ଆଉ ଏଇଟା ମାନେ ଭଲ୍ ଲାଗଲା, ଗୋଟେ କୁନ୍ଦନ ବାଲା ଯେନ୍ଟା ଯେନ୍ଟାକି ମିକ୍ସ କରିକରି ପିନ୍ଧସନ୍, ହେନ୍ତା ଟାଇପ୍ର ଚୁଡ଼ି ମାନେ ଏଇଟା ଆନିଛେଁ। ଆଉ ବେଶୀ ତ କିଛି ସାମାନ ନି ଆନି। ଆଉ ଏଇଟା ଗୋଟେ ଚୁଡ଼ି, ଏଇଟା ବଡ଼ ବଡ଼ ଷ୍ଟୋନ୍ ଲାଗିଛେ ଦେଖୁନ୍, ଏଇଟା ବି ଚାରିଟା ଏଇଟା ଆନିଛେଁ। ଆଉ ଏଇଟା ଦେଖୁନ୍, ଏଇଟା ବି, ଏଇଟା ଗୋଟେ ବି ଗ୍ରୀନ୍ ଆଉ ଗୋଲ୍ଡେନ୍ କଲର୍ରେ ଏଇଟା ଗୋଟେ ବି ବଢ଼ିଆ ଦିଶୁଛେ। ଇ ଚୁଡ଼ି ବେଶୀ ଭଲ୍ ଲାଗଲା ମତେ। ଆଉ ଗୁଟେ ମୋତିର ଗୁଟେ ଚୁଡ଼ିଟେ ଅଛେ ଦେଖୁଛେଁ, ସେଟା ବି ଚୁଡ଼ି, ସେଟା ବି ଆନିଛେଁ। ତ ଏଇଟା ଚୁଡ଼ି ଏନ୍ତେ ହିଁ ବି ଫେନ୍ସି ଷ୍ଟୋର୍ ଯେଇ ନି ହୁଏ, ଯେଇ ନି ହୁଏ ବେଲେ ନିକେ, ଯେତେବେଲେ ବି ଯାଏସି ନିକେ ଚୁଡ଼ି ଚୁଡ଼ା ହେଟା ସବୁ ବେଶୀ କରି ଧରିକରି ପଲେଇ ଆଏସି। ତ ଏଇଟା ମାନେ ଦେଖୁନ୍, ଏଇଟା ଏଇ ଚୁଡ଼ି ମାନେ ଏଇଟା ଆନିଛେଁ। ଆଉ ଏ ଭିତରୁ କେନ୍ଟା ଭଲ୍ ଦିଶୁଛେ ଯେ କହେବେ। ଆର୍ ମୋର୍ ଇ ହାତୀ ବାଲା ଚୁଡ଼ିକେ ବହୁତ ଲୋକ୍ ପସନ୍ଦ କରୁଛନ୍। ଆଉ ପୁରା ମସ୍ତ ଦିଶୁଛେ। ଲାଲ୍ କଲର୍ ଚୁଡ଼ି ଦୁଇଟା ହେଇଗଲେ ନିକେ ଆଉ କିଛି, ଆଉ ମତେ କେନ୍କେ ଯେନ୍ ଡେଲି ଡେଲି ଯେନ୍ କାହିଁ ଯାଏସୁଁ ଆଏସୁଁ କି ଜାଣା ହେଲେ ବି ଚୁଡ଼ି ମତେ ଚେଞ୍ଜ କରବାର୍ ଲାଗି ଭଲ୍ ନାଇଁ ଲାଗେ। ମୁଇଁ ଯେନ୍ଟା ପିନ୍ଧିସି ପିନ୍ଧିସି, ଆର୍ ମ୍ୟାଚିଂ ସେ ଯେନ୍ ଶାଢ଼ୀରେ ହେଇ ଚୁଡ଼ି ମତେ ପୁରା ବଡ଼ା କଥା ଲାଗ୍ସି। ମୋର୍ ପାଖେ ଏତେ ସମୟ ବି ନିନ କି ମୁଇଁ ଚୁଡ଼ି ଚେଞ୍ଜ କରିକିରି ଯିମି। ଆଉ ଏଇଟା ବେଶୀ କରି ରବର୍ ଆଉ କ୍ଲଚର୍ ହିଁ ଆନିଥିଲି। ଆଉ ଦେଖୁନ୍, ଆଉ ତାପରେ ଚାଲୁନ୍, ବାହାରେ ବର୍ଷା ହଉଛେ, ଦେଖାମି କେତେ ବର୍ଷା ହଉଛେ ଯେ ବାପରେ! ଆଉ ବାକି ଭଲ୍ ଲାଗୁଛେ, ଆଉ ପୁରାପୁରି ବର୍ଷା ଦିନ ବାଗି ଲାଗିଗଲାନ। ଆଉ ଏନ୍ତା ବର୍ଷା ପାଗେ ନିକେ ପକୁଡ଼ି ଟିକେ ବନେଇକିରି ଖାଇବାର୍ ମଜା ହିଁ ଅଲଗା। ବାକି ନିକେ ଖାଇବାର୍ ଲାଗି ଡର୍ ଲାଗୁଛେ, କାଁ କରବେ। ଆଉ ହେ ଛୁଆମାନେ ଏନ୍ତା ସିଆଡ଼େ ମ୍ୟାଗି ବନଉଛନ୍, ଆଉ ଇଶାର ସାଙ୍ଗ ସେ ମିଶି ଆସିଛେ। ଇ ସାମାନ ମାନକୁ ରଖି ରୁଖା ଟିକେ ଦେସି, ତାପରେ ଫେର୍ ଘେ ହଲ୍ଦି ବେସନ ଟିକେ ଯାଉଛେ ମୁହେଁ ଲଗାମି, ବୋର୍ ଲାଗୁଛେ ବସି ବସି କରି। ଦେଖୁନ୍, ସନ୍ଧ୍ୟା ହେଲା, ବର୍ଷା ହଉଛି, ସନ୍ଧ୍ୟା ହେଇଗଲା, ବର୍ଷା ଷ୍ଟାର୍ଟ। ଯାହା ହଉ, ରକ୍ଷା ଅଛି ବର୍ଷା। ଭଲ୍ ଲାଗୁଛେ ବାକି ବର୍ଷା। ମୋର୍ ମାମୁନ୍ର ଟ୍ୟୁସନ୍ ବନ୍ଦ ହେଇଯାଉଛେ ବାକି 3 ଦିନ ହେଇଗଲାନ। ବର୍ଷା, ବର୍ଷା, ବର୍ଷା। ବର୍ଷା ହଉଛେ ଆର୍ ଗରମ ଗରମ କାଣା ଆସିଛେ ଦେଖୁନ୍। ଖାଇବ ପକଡ଼ି? ହଁ, ବଣ୍ଡା ଅଛେ। ବଣ୍ଡା ନିନ, ପକଡ଼ି ଅଛେ ଖାଲି। ଇନକେ ଆନ ଖାଇମା। ଇମାନେ ବନେଇଛନ୍ ମ୍ୟାଗି। ଓପ୍, ସରି। ଆର୍ ବାହାରେ ବର୍ଷା ଚାଲିଛେ, ଇହାଦେ 8 ବାଜଲାନ। ମୁଇଁ ରାନ୍ଧି ଯାଉଛେଁ ନ, ଆର୍ ରନ୍ଧବାର୍ ଟାଇମ୍ ହେଇଗଲାନ। ଆର୍ ପଟି ପକାଲେ ନ, ଏନେ ବସିକି ମ୍ୟାଗି ଖାଇବେ। ଇଟାକେ ଦେଖ। ବସ, ଖ। ସସ୍ ଟିକେ ଦେବ। ଚିକେନ ପକୋଡ଼ା। ନିଅ। ଆଜି ନିକେ ବର୍ଷା ପାଗେ ଆମକୁ ବି ପକୋଡ଼ି ତ ନି ଖାଇ, ଏମାନେ ଖାଇଲେ ହେଟା। ଆଉ ନିକେ ପୁରୀ ଟିକେ ଖାଇବାକେ ମନ୍ ଲାଗଲା, ପୁରୀ ଟିକେ ନାନୀ ବୋଇଲେ ପୁରୀ ଟିକେ ହେଲେ ଚାଲ୍ କର୍ମା ବୋଇଲେ। ବୋଇଲେ ଏଇଟା ଅମୃତଭଣ୍ଡା ବୁଟ ତରକାରୀ, ଆଉ ଏଇଟା ସିମିଆ, ଆଉ ନିକେ ଏଇଟା ପୁରୀ ବନେଇଛୁ ଗରମା ଗରମ ପୁରୀ। ହେଟା ସମସ୍ତେ ଖାଇସାଇଲେନ। ଆଉ ଦି ବାପ ଝି ସିଆଡ଼େ ଖାଇଲେନ, ଆମର ଆୟୁଷ ନାଇଁ ନ, ଗାଁ ଯାଇଛନ୍। ବେଲେ ଇଟା ଆମେ ଇଟା ଖାଉଛୁଁ। ଆଉ ପୁରୀ ତରକାରୀ, ନାନୀ ଏଟା ମିକ୍ସଚର୍ ଟିକେ ଆନଲେନ ଫେର୍। ପୁରୀ ଆଉ ଆଲୁ ତରକାରୀ କର୍ମୁ ବୋଲି ଭାବିଥିଲୁ, ବାକି ନିକେ ଫେର୍ ବାପା ଲାଗି ଫେର୍ ଏକ୍ସଟ୍ରା ଗୁଟେ ଫେର୍ କରବାକେ ପଡ଼ବା ବୋଲିକେ ନିକେ ଥରେକେ ହେକା ତରକାରୀ କରିଦେଲୁ। ଆଉ ଏଇଟା ଖାଇ ପିଇକିରି ଆସ୍ଲାକେ ଦେଖୁନ୍, ଏଇଟା ଗୁଟେ ଖାଲି ଦିନ ରାତି ଖାଲି ଖାଉଛନ୍ ଖାଉଛନ୍ 24 ଘଣ୍ଟା। ଆର୍ ଆମ୍ ଦେଖୁନ୍, ଇହାଦେ ରାତିରେ ବାଜିଲାନ 10:30 ଆଡ଼େ, ଆର୍ ଇହାଦେ ବସିକିରି ଆମ୍ ଖାଉଛେ। ଆଉ ଥଣ୍ଡା ବି ଲାଗୁଛେ, ଶୀତ୍ କରୁଛେ, ତାର୍ କମ୍ବଲ୍ ହେଟା ଘିଚୁଛେ। ତ ଭିଡ଼ିଓକେ ଇନେ ରଖୁଛେ, କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ ଟେ କରିଦେବେ। ଆଉ ଚଣ୍ଡୀକେ ଦେଖୁନ୍, ଆଉ ଇତାର୍ ଭିଡ଼ିଓ ଛାଡ଼ଲେ ନିକେ ସମସ୍ତେ ଇତାକେ ବହୁତ ଭଲ୍ ପାଉଛନ୍, ଆଉ ନିକେ ଇତାର୍ ଭିଡ଼ିଓ ଦେଖବାର୍ ଲାଗି ପସନ୍ଦ କରସନ୍। ବାକି କାଁ କରବେ, ଛୁଆମାନଙ୍କର ଭିଡ଼ିଓ ବେଶୀ ଛାଡ଼ଲେ ନିକେ ପୁରାପୁରି ସେ ଭିଡ଼ିଓ ଡିଲିଟ୍ ହିଁ ହେଇଯାଏସି। ତ ସେଥିର୍ଲାଗି ତାକେ ମୁଇଁ ଟିକେ ଟିକେ ହେଟା ଭିଡ଼ିଓ ବନାସି। ତ ଚାଲୁନ୍ ଫିର୍ ସମସ୍ତଙ୍କୁ ଗୁଡ୍ ନାଇଟ୍। ଆଉ ପୁରା ମସ୍ତ ଲାଗୁଛେ, ଏ ବର୍ଷା ଲାଗି ବୋଲିକି ପୁରା ବର୍ଷା ଦିନ ବାଗିଆ ଲାଗିଗଲାନ। ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।